ସମସ୍ତ ଚାଷୀ ଭାଇମାନକେ ଜୁହାର ଓ ଆପଣମାନଙ୍କର ଲାଗି ଆର୍ ଗୁଟେ ନୂଆ ଭିଡ଼ିଓଟେ ଯେନ୍ଟାକି ଆନିକରି ଆଇଛେଁ। ଏଇଟା ଯେନ୍ଟାକି ଧାନ ମଣ୍ଡି ବିଷୟରେ, ଯେନ୍ଟାକି ଆପଣମାନେ ଜାଣିପାରିଥିବେ, ଗଲା ବର୍ଷ ଯେନ୍ଟାକି ଧାନର MSP ଯେନ୍ଟାକି 2300 ଟଙ୍କା ଥିଲା ଓ ବୋନସ୍ ଆକାରେ ଯେନ୍ଟାକି ଆମକେ ସରକାର 800 ଟଙ୍କା ଲାଗି ଦେଇଥିଲେ, ସେ ଭିତରେ ଧାନ 3100 ଟଙ୍କା ହେଇଥିଲା ମଣ୍ଡି ରେଟ୍। ଓ ଇ ବର୍ଷ ରେଟ୍ ଯେନ୍ଟାକି ଆପଣମାନେ ଜାଣିପାରୁଛନ୍, ଯେନ୍ଟାକି 2025-26ରେ ଯେନ୍ଟାକି MSP rate ଯେନ୍ଟାକି 2369 ଟଙ୍କା କରାହେଇଛେ, ଯେନ୍ଟାକି 2370 ଟଙ୍କା ବଲୁନ୍, 2369 ଟଙ୍କା ଯେନ୍ଟାକି ରେଟ୍ ବର୍ତ୍ତମାନ ଅଛେ। ଓ ସରକାର ଆମକେ, ଗଭର୍ନମେଣ୍ଟ ଆମକେ, ଆମର୍ ସରକାର ଯେନ୍ଟାକି 800 ଟଙ୍କା ବୋନସ୍ ହିସାବେ ଦଉଛନ୍, ଯେନ୍ଟାକି ଧାନ ଟୋଟାଲ୍ ହେଇଗଲା 3169 ଟଙ୍କା। ଆପଣମାନେ ଜାଣିପାରିଲେ, ଇ ବର୍ଷର ଧାନ ରେଟ୍ ଯେନ୍ଟାକି 3169 ଟଙ୍କା ରହିଛେ। ଯଦି ଆପଣମାନେ ଧାନ ରୁଆ ଭିଡ଼ା କରି ସାରିଲେ ନେ ଓ ଟୋକନ୍ ଲଗାବାର ଡେଟ୍ କେନ୍ତା ନାଇଁ ଆସବା ତ ଯଦି ଭାବୁଛନ୍, ଯେନ୍ଟାକି ଗଲା ବର୍ଷ ବି ଆପଣମାନେ ଜାଣିପାରିଥିବେ, ଯେନ୍ଟାକି 2024-25ରେ ଜୁଲାଇ 15 ତାରିଖରୁ ଟୋକନ୍ ଲଗାବାର ଷ୍ଟାର୍ଟ ହେଇଥିଲା ନେ, ଟୋକନ୍ ପଞ୍ଜୀକରଣ କରବାର ଯେନ୍ଟାକି ଷ୍ଟାର୍ଟ ହେଇଥିଲା ନେ। ଇ ବର୍ଷ ଯେନ୍ଟାକି ଜୁଲାଇ 15 ସରି ସାରିଲାନେ, ତଥାପି ଯେନ୍ଟାକି ଟୋକନ୍ ଲଗାବାର ଷ୍ଟାର୍ଟ ନାଇଁ ହେବାର ତାଲ୍। ଜୁଲାଇ 19 ତାରିଖରୁ ଯେନ୍ଟାକି ଧାନ ମଣ୍ଡି ଟୋକନ୍ ଲଗାବାରଟା ଷ୍ଟାର୍ଟ ହେଇଯିବା। ଓ ଯେନ୍ଟାକି ଆପଣମାନେ ଯଦି ଭାଗ ଚାଷୀ ଲଗାବାକେ ଚାହୁଁଛନ୍, କିମ୍ବା ନିଜର ନାଁରେ ଲଗାବାକେ ଚାହୁଁଛନ୍, କିମ୍ବା ନିଜର ଦାଦାର ନାଁରେ, କିମ୍ବା ନିଜର ମା'ର ନାଁରେ ବି ଯଦି ଜମି ଅଛେ କି ଏଇ ନାଁରେ ଯଦି ଜମି ଅଛେ ବୋଇଲେ ବି ଆପଣମାନେ ଭାଗ ଚାଷୀ ହିସାବେ ବି ନିଜେ ଆପଣମାନେ ଆପଣଙ୍କର ନାଁରେ ଯେନ୍ଟାକି ଟୋକନ୍ ଲଗେଇ ପାରବେ ଓ ଆପଣମାନେ 3169 ଟଙ୍କା ଧାନ ଯେନ୍ଟାକି ମଣ୍ଡିରେ ବିକ୍ରି କରିପାରବେ। ସେ ଭିତରେ ଯେନ୍ଟାକି ଫାଇନାଲି ଡେଟ୍ ତ ଆଇ ସାରିଲାନେ ଓ ଆପଣମାନଙ୍କର ଲାଗି ମୁଇଁ ପ୍ରୁଫ୍ ବି ଆପଣମାନକେ ଦେଖଉଛେଁ। ଏଇଟା ଯେନ୍ଟାକି ଦେଖିପାରୁଥିବେ, ଯେନ୍ଟାକି ସୋସାଇଟି ତରଫରୁ ଯେନ୍ଟାକି ଫର୍ମଟା ଆସିଛେ ଓ 19/7/2025ରେ ଆପଣମାନେ ଯେନ୍ଟାକି ଧାନ ଟୋକନ୍ ଲଗେଇ ପାରବେ ଓ ଟୋକନ୍ ପଞ୍ଜୀକରଣ କରିପାରବେ ବୋଲି ଯେନ୍ଟାକି ଅପଲୋଡ଼ କରାହେଇଛି। ଆପଣମାନେ ଗ୍ରୁପ୍ ମାଧ୍ୟମରେ କିମ୍ବା ହ୍ୱାଟ୍ସଅପ୍ ମାଧ୍ୟମରେ ବି ଯେନ୍ଟାକି ଜାଣିପାରବେ। ଯଦି ସୋସାଇଟିର ଯଦି ଲିଙ୍କ୍ ଅଛନ୍ ବୋଇଲେ ଗ୍ରୁପ୍ ମାଧ୍ୟମରେ ଯେନ୍ଟାକି ଆପଣମାନେ ଜାଣିପାରବେ। ଇଥର ଇ ବର୍ଷ ଯେନ୍ଟାକି ଧାନ ମଣ୍ଡି ରେଟ୍ 3169 ଟଙ୍କା ଯେନ୍ଟାକି ବିକ୍ରି କରିପାରବେ। ଓ ଆପଣମାନେ ଯେନ୍ଟାକି 19 ତାରିଖରୁ ଷ୍ଟାର୍ଟ ହେଇଯିବା, 19 ତାରିଖରୁ ଯେନ୍ଟାକି ଗୁଟେ ମାସ ପର୍ଯ୍ୟନ୍ତ ଆପଣମାନେ ଧାନ ମଣ୍ଡି ଟୋକନ୍ ଲଗେଇ ପାରବେ। ଟୋକନ୍ ଲଗେଇ ଯିବାର ଆଗରୁ ଆପଣମାନେ ମାଲଗୁଜାରୀ କାଢ଼ି ନେବେ ଓ କମ୍ପ୍ୟୁଟରରୁ ROR କପିଟେ ବାହାର କରିନେବେ ଓ ପାସବୁକ୍ ଜେରକ୍ସ, ଆଧାର ଜେରକ୍ସ ଓ ମୋବାଇଲ ଆପଣମାନେ ନେଇକରି ଯିବେ ଓ ସେ ଭିତରେ ଆପଣମାନକେ ଯେନ୍ଟାକି ଭେରିଫାଏ କରି କରି ଆପଣଙ୍କରଟା ଫର୍ମରେ ଯେନ୍ଟାକି ଆପଣମାନେ ଫର୍ମ ଫିଲ୍ଅପ୍ କରି ନେବେ ଓ ଫର୍ମ ଫିଲ୍ଅପ୍ କରି ନେଇ ସାରିଲା ପରେ ଆପଣମାନେ ଯେନ୍ଟାକି ସୋସାଇଟିରେ ଯେନ୍ ସାର୍ ମାନେ ଅଛନ୍ ସେମାନକେ ଦେଇନେବେ ଓ ଆପଣଙ୍କରଟା ଭେରିଫାଏ କରିଦେବେ। ଯଦି ଆପଣମାନେ ଫର୍ମ ଲେଖି ନି ଜାନନ୍, ଯେନ୍ଟାକି ଧାନ ମଣ୍ଡି ଟୋକନ୍ ଲଗାବାରଟା ବୋଇଲେ ଆପଣମାନେ କମେଣ୍ଟ କରବେ। ମୁଇଁ ଆପଣମାନଙ୍କର ଲାଗି ଟୋକନ୍ ଲଗାବାର ଲାଗି ମୁଇଁ ଆପଣମାନଙ୍କର ଲାଗି ନୂଆ ଭିଡ଼ିଓଟେ ଯେନ୍ଟାକି ଲେଖବାରଟା, ଲେଖବାର ଭିଡ଼ିଓ ଆନିକରି।